everyone, welcome to my YouTube channel Sambalpuri Tech Information. ଆଜିର ଭିଡିଓ ଆମେ ଦେଖମା, କାଲିକା ତ ଯେମିତି ବି ଆମର ବୌଦ୍ଧ ରେଲୱେ ଷ୍ଟେସନ ଆର୍ ପୁରୁଣା କଟକ ରେଲୱେ ଷ୍ଟେସନରୁ ଟ୍ରେନ୍ ଚାଲିଛେ, ଆମର ଷ୍ଟେସନ ଶୁଭାରମ୍ଭ ହେଇଛେ। ବୋଲେ ଆମର ଯେ ଖୋର୍ଦ୍ଧା ବଲାଙ୍ଗୀର ରେଲୱେ ଲାଇନ ହଉଛେ, ବଲାଙ୍ଗୀରରୁ ପୁରୁଣା କଟକ ତ ଟ୍ରେନ୍ ଯେନ୍ ଚଲୁଛେ, ବର୍ତ୍ତମାନ ବଲାଙ୍ଗୀର ଆଡୁ ପୁରୁଣା କଟକ ତ ଟ୍ରେନ୍ ଯେନ୍ ଚଲୁଛେ, କେନ୍ ରେଲୱେ ଷ୍ଟେସନର କୋନଟା, ଚାଲୁନ୍ ଦେଖମା ଏଇ ଭିଡିଓରେ। ପହଲା ଆମେ ପୁରୁଣା କଟକ, ଯେହେତୁ ଆମେ ଭରିଜ ମେ ଟ୍ରେନରେ ଦେଖୁଛୁ, ବୋଲେ ଯେନ୍ ଇନ ଭଲସେ ବୁଝି ପାରବେ, ହେଥିର୍ ଲାଗି ମୁଇଁ ଭରିଜ ମେ ଟ୍ରେନରେ ଦେଖଉଛେଁ। ପହଲା ଆମେ ପୁରୁଣା କଟକ ଆଡୁ ଦେଖମା ବଲାଙ୍ଗୀର ଆଡକେ। ବୋଲେ ଆମର ଇନ ପହଲା ପୁରୁଣା କଟକ ଲେଖା ହେଇଛେ, ତାପରେ ଅଛେ ବୀରନରସିଂହପୁର, ତାମାନେ ଯେନ୍ ଚମ୍ପାପୁର ଅଛେ, ତାର ହିସାବେ ଆମେ ଦେଖୁଛେଁ। ପହଲା ଦେଖିପାରୁଥିବେ ପୁରୁଣା କଟକ ରେଲୱେ ଷ୍ଟେସନର କୋଡ୍ ହଉଛେ PUKK। ପୁରୁଣା କଟକ ପରେ ଅଛେ ବୀରନରସିଂହପୁର, ଚମ୍ପାପୁର ଯେନ୍ କହୁଛୁ, ତାର କୋଡ୍ ହଉଛେ BRSR। ହେଲା, ତାର ପୁରୁଣା କଟକ ବୀରନରସିଂହପୁର ପରେ ଅଛେ, ତାପରେ ଦେଖିପାରୁଥିବେ ବୌଦ୍ଧ। ବୌଦ୍ଧରୁ କାଲି ଟ୍ରେନ୍ ଆମର ଆରମ୍ଭ ହେଇଛେ। ଉଦ୍ଘାଟନ କରିଛେ ଆମର ନରେନ୍ଦ୍ର ମୋଦି। ବୌଦ୍ଧ ରେଲୱେ ଷ୍ଟେସନର କୋଡ୍ ହଉଛେ BOUH। ବୌଦ୍ଧରୁ ପ୍ୟାସେଞ୍ଜର ମାନେ ଆମର ଚଲବା ବଲାଙ୍ଗୀରକେ, ଆର୍ ବୌଦ୍ଧରୁ ସମ୍ବଲପୁର ଗୁଟେ ୱିକଲି ଏକ୍ସପ୍ରେସ ଚଲବା, ଆର୍ ଭୁବନେଶ୍ୱରକେ ହେଲେ ଆମର ୱିକଲି ଏକ୍ସପ୍ରେସ ଚଲବା। ଆର୍ ସୋନପୁର ଭୁବନେଶ୍ୱର ଯେନ୍ ଆମର ଯେନ୍ ଚଲୁଥିଲା ଇଣ୍ଟରସିଟି ଏକ୍ସପ୍ରେସ, ସେଟା ହେଲେ ଆମର ବୌଦ୍ଧରୁ ଭୁବନେଶ୍ୱରକେ ସେଟା ଚଲବା, ଡେଲି ଟ୍ରେନ୍ ସେଟା ଇଣ୍ଟରସିଟି ଏକ୍ସପ୍ରେସ ଏକ୍ସଟେଣ୍ଡ ହେଇଯିବା ବୌଦ୍ଧକେ। ବୌଦ୍ଧ ପରେ ତାପରେ ଆମେ ଦେଖମା, ସେନ ଭିଡିଓ ବି ଆସବା ବହୁତ ଜଲଦି। 23 ତାରିଖ ଚଲବା, ସେଥିର୍ ଲାଗି ଆମେ ଭିଡିଓ ମାନେ ଅପଡେଟ୍ ପରେ କନଫର୍ମ ହଉ, ତାପରେ ଆମେ ଭିଡିଓ ଛାଡ଼ମା। ତାର ବୌଦ୍ଧ ପରେ ଅଛି ଝାରମୁଣ୍ଡା ରେଲୱେ ଷ୍ଟେସନ। ଝାରମୁଣ୍ଡା ରେଲୱେ ଷ୍ଟେସନର କୋଡ୍ ହଉଛି JRMA। ହେଲା, ଝାରମୁଣ୍ଡା ରେଲୱେ ଷ୍ଟେସନ ପରେ ଅଛି ତାପରେ ପୁରୁଣାପାନି ରେଲୱେ ଷ୍ଟେସନ। ପୁରୁଣାପାନି ରେଲୱେ ଷ୍ଟେସନର କୋଡ୍ ହଉଛି PNPI। ହେଲା, ପୁରୁଣାପାନି ରେଲୱେ ଷ୍ଟେସନର ପରେ ଅଛେ ଦେଖିପାରୁଥିବେ ସୋନପୁର ରେଲୱେ ଷ୍ଟେସନ। ସୋନପୁର ରେଲୱେ ଷ୍ଟେସନର କୋଡ୍ ହଉଛେ SNPU। Sonepur ତକ୍ ଚଲୁଥିଲା, ଆମର ଯେନ୍ ବଲାଙ୍ଗୀର ଇଣ୍ଟରସିଟି ଆଗରୁ ଥିଲା, ସେଟା ସୋନପୁର ତକ୍ ଏକ୍ସଟେଣ୍ଡ ହେଇଗଲି। ସୋନପୁର ଭୁବନେଶ୍ୱର ଇଣ୍ଟରସିଟି ଏକ୍ସପ୍ରେସ ଚଲୁଥିଲା, ବର୍ତ୍ତମାନ ସେଟା ବୌଦ୍ଧ ତକ୍ ହେଇଯିବା। ବୌଦ୍ଧକେ ଆମର ପୁରୁଣା କଟକ ଯେମିତି ହେବା, ତା ଭିଡିଓ ମାନେ ଆସବା। ସୋନପୁର ପରେ ଅଛି ଆମର ନରସିଂହଗଡ଼ ରେଲୱେ ଷ୍ଟେସନ। ନରସିଂହଗଡ଼ ରେଲୱେ ଷ୍ଟେସନର କୋଡ୍ ହଉଛେ NSGR। ହେଲା, ନରସିଂହଗଡ଼ ପରେ ଅଛେ ଦେଖିପାରୁଥିବେ ଝାରତରଭା। ଝାରତରଭାର ରେଲୱେ ଷ୍ଟେସନ କୋଡ୍ ହଉଛେ JRTV। Jhartarbha, ବୈରାସର ଯେନ୍ ଥିବେ, ସେଟା ଆମର ତରଭା ଯେନ୍ ଆମର ଗୁଟେ ସୋନପୁର ଡିଷ୍ଟ୍ରିକ୍ଟର ଗୁଟେ ବ୍ଲକଟେ, ତରଭା ଗୁଟେ NAC ଟେ। ସେ ପାଖେ ଅଛେ, ତରଭା ଟାଉନରୁ 5 କିଲୋମିଟର ଝାରତରଭା ରେଲୱେ ଷ୍ଟେସନ ଅଛେ। ଝାରତରଭା ପରେ ଅଛେ ଆମର ଦେଖିପାରୁଥିବେ ବିଛୁପାଲି। ବିଛୁପାଲିର ରେଲୱେ ଷ୍ଟେସନ କୋଡ୍ ହଉଛେ BHPI। Bichhupali ପରେ ଅଛେ ବଲାଙ୍ଗୀର junction. Balangir junction railway station code ହଉଛେ BLGR। ଆର୍ ରେଲୱେ ମ୍ୟାପରେ ଯେନ୍ତି ବଲାଙ୍ଗୀରରୁ ଗୁଟେ ଆଡ଼କେ, ଇନ ବଲାଙ୍ଗୀର, ବଲାଙ୍ଗୀରରୁ ଇଆଡ଼କେ ଯିବେ ସୋନପୁର, ଇଆଡ଼କେ ଯିବେ ଆମର ସମ୍ବଲପୁର ଆଡ଼କେ, ଇଆଡ଼କେ ଯିବେ ଟିଟଲାଗଡ଼। ଟିଟଲାଗଡ଼ ନ ଫେର୍ ଇଆଡ଼କେ ଗୁଟେ ଯାଇଛେ ଲାଇନଟେ ରାୟପୁର ଆଡ଼କେ, ଆର୍ ଇଆଡ଼କେ ଯାଇଛେ ବିଶାଖାପାଟଣା ଆଡ଼କେ, ହେଲା। ଏଟା ଆମେ ରେଲୱେ ମ୍ୟାପରେ ଦେଖେଇଛେ, ଆମର ରେଲୱେ ମ୍ୟାପର ଭିଡିଓ ଅଛେ, ଯେ କରି ଦେଖି ପାରବେ, ପୁରା ଡିଟେଲ୍ସରେ ସେନ ଅଛେ। ବଲାଙ୍ଗୀରରୁ ଖୋର୍ଦ୍ଧା ତକ୍ କେନ୍ କେନ୍ ରେଲୱେ ଷ୍ଟେସନ ଅଛେ, ପୁରା ଫୁଲ ଡିଟେଲ୍ସ ସେନ ଅଛେ, ହେଲା। ଦେଖିବା ପରେ ରେଲୱେ ମ୍ୟାପରେ ଅଛେ, ସେଟା ଯେ ମାନେ ନାଇଁ ଦେଖିବେ, ସେ ଆମର ସେ ଭିଡିଓ ଅଛେ, ସେ ଭିଡିଓକେ ଯେ କରି ଦେଖିଦଉନ୍। ଆର୍ ଆମର ଇ ଚ୍ୟାନେଲକେ ଯେନ୍ ମାନେ ନୂଆ ଆସିଛନ୍, ସବସ୍କ୍ରାଇବ କରିଦଉନ୍, ଲାଇକ୍ କରିଦଉନ୍, କମେଣ୍ଟ କରୁନ୍, ହେଲା। ଆର୍ ଆମର ଯେନ୍ ବଲାଙ୍ଗୀର ଖୋର୍ଦ୍ଧା ଯେନ୍ ଯିମା, ଖୋର୍ଦ୍ଧାର ରେଲୱେ ଷ୍ଟେସନ କୋଡ୍ ହଉଛେ, ବଲାଙ୍ଗୀର ରେଲୱେ ଷ୍ଟେସନ କୋଡ୍ ଦେଖି ପାରଲେ BLGR ଲେଖା ହେଇଛେ, ଆର୍ ଆମର ଖୋର୍ଦ୍ଧା ରେଲୱେ ଷ୍ଟେସନର କୋଡ୍ ହଉଛେ KUR, KUR। ଇଟା ହଉଛେ ଆମର ଖୋର୍ଦ୍ଧା ରୋଡ ରେଲୱେ ଷ୍ଟେସନର କୋଡ୍, ହେଲା। ବଲାଙ୍ଗୀରରୁ ଖୋର୍ଦ୍ଧା ରେଲୱେ ଲାଇନ ଯେନ୍ ଆମର ହେବା, ବଲାଙ୍ଗୀରରୁ ଷ୍ଟାର୍ଟ ହେଇକି ଖୋର୍ଦ୍ଧା ଯେନ୍ ଯିବା, ସୋନପୁର, ବୌଦ୍ଧ, ଚାରିଛକ ବାଟକୁ ଦେଇକରି ଖୋର୍ଦ୍ଧା ରେଲୱେ ଷ୍ଟେସନର କୋଡ୍ ହଉଛେ KUR, ହେଲା। ଖୋର୍ଦ୍ଧାର ତାର ଭୁବନେଶ୍ୱରକେ ଯାଇପାରବେ, ଭୁବନେଶ୍ୱରର କୋଡ୍ ହଉଛେ BBS, ଆର୍ ପୁରୀ ଆଡ଼କେ ଯାଇପାରବେ, ପୁରୀର କୋଡ୍ ହଉଛେ PURI, Puri. ସବୁ ପୁରା ଆମର ଯେନ୍ ଯେନ୍ ବଡ଼ ବଡ଼ ରେଲୱେ ଷ୍ଟେସନ ମାନଙ୍କର ଅଛି, ସେଟା ଆମେ କୋଡ୍ ମାନେ ଆନବାର ଚେଷ୍ଟା କର୍ମା। ତ ଆଜିର ଭିଡିଓ ଏନ୍ତା କିଛି ଥିଲା, ଯେହେତୁ ପୁରୁଣା କଟକରୁ ବଲାଙ୍ଗୀର ତକ୍ ଟ୍ରେନ୍ ଚଲଲା, ବୋଇଲେ ଆମେ ହେଥିର୍ ଲାଗି ପୁରା ଡିଟେଲ୍ସରେ ପୁରୁଣା କଟକରୁ ବଲାଙ୍ଗୀର ତକ୍ କେନ୍ କେନ୍ କୋଡ୍ ଆମେ ଦେଖେଇଦେନୁ। ଆର୍ ସମ୍ବଲପୁର ତକ୍ ଯେନ୍ ଟ୍ରେନ୍ ଚଲବା, ସମ୍ବଲପୁରର କୋଡ୍ ହଉଛେ SBP, ସମ୍ବଲପୁରର କୋଡ୍ ହଉଛେ SBP, ହେଲା। ଟିଟଲାଗଡ଼ର କୋଡ୍ ହଉଛେ, ରେଲୱେ ଷ୍ଟେସନ କୋଡ୍, ଜାଣିଥୁନ୍ ଇଟା ଆସବା TIG, TIG ହଉଛେ ଆମର ଟିଟଲାଗଡ଼ ରେଲୱେ ଷ୍ଟେସନ କୋଡ୍, ହେଲା। ହେନ୍ତା ଅଛେ ବହୁତଟା ଆମର ଯେନ୍ ଯେନ୍ ବଡ଼ ବଡ଼ ରେଲୱେ ଷ୍ଟେସନ ମାନଙ୍କର ଯେନ୍ ଅଛେ ଆମର ପାଖେ ଆଖେ ଆମର ଓଡ଼ିଶାରେ, ସେଟା କୋଡ୍ ମାନେ ମୁଇଁ ଆନିଦେମି, ନେକ୍ସଟ ଗୁଟେ ଭିଡିଓରେ ଆସବା। ତ ଏନ୍ତା କିଛି ଆଜିର ଭିଡିଓ ଥିଲା, ପୁରୁଣା କଟକରୁ ବଲାଙ୍ଗୀର ଭିତରେ ରେଲୱେ ଷ୍ଟେସନ ମାନଙ୍କର କୋଡ ମାନେ। ତ ଆଜିର ଭିଡିଓ ଦେଖି ପାରଲେ, ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.